ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି। ଦର୍ଶକ ବନ୍ଧୁ, ହୁଏତ ଆପଣକେ ଖବର ଶୁନଲା ବାଦ ଲାଗିପାରେ ଯେ ପୁରୁଣା ଖବର ଆଏ କହିକିରି, ହେଇପାରେ, କିନ୍ତୁ ଯେନ୍ ପ୍ରକାର ବିଶ୍ଳେଷଣ ମୁଇଁ ସେ ଖବରର ଦେବି, ଆପଣ ସେ ବିଶ୍ଳେଷଣ କୌଣସି ଜାଗାରେ ପାଇ ନି ପାରନ୍, କୌଣସି ମିଡ଼ିଆରେ ପାଇ ନି ପାରନ୍। ହେଥିର୍ ଲାଗି ଆପଣ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁତ୍, ୟୁଟ୍ୟୁବରେ ଯୁଡ଼ି ହେଇକିରି ରହୁତ୍, ଫେସବୁକରେ ୟା ଇନଷ୍ଟାଗ୍ରାମରେ ଯୁଡ଼ି ହେଇକିରି ରହୁତ୍, ଆଉ ସଠିକ୍ ସମୟରେ ନିର୍ଭୀକ ଭାବରେ ନିରପେକ୍ଷ ଖବର ପାଉନ୍। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆଜ୍ ଆପଣମାନେ ଥମ୍ବନେଲ୍ ଦେଖିକିରି ବି ବୁଝି ଯାଇଥିବେ ଯେ କେନ୍ ବିଷୟରେ ଆମେ କଥା ହେମା। ଆଉ ଆମେ ନିଶ୍ଚିତ ଭାବରେ ଯେନ୍ ପ୍ରକାର ଦୁର୍ନୀତି ବଢ଼ି ବଢ଼ି ଯାଉଛେ ସୁନ୍ଦରଗଡ଼େ, ସେ ବିଷୟରେ ହିଁ କଥା ହେମା। ଆଉ କେନ୍ତା ଇଟା ସରକାରୀ ଅଧିକାରୀମାନଙ୍କର ଭୂସ୍ୱର୍ଗ ପାଲଟିଛେ ଆମର ସୁନ୍ଦରଗଡ଼ଟା। ନିଶ୍ଚିତ ଭାବରେ ମୁଇଁ ବାରମ୍ବାର କହେସିଁ, ଆଉ ଫେର୍ କହି କାଜେ ବାଧ୍ୟ ହେଲି, ହେନ୍ତା କିଛି ଘଟି ଯାଇଛେ କାଏଲ୍ ଯେ ଇନେ କେନ୍ତା ସରକାରୀ ଅଧିକାରୀମାନେ, ମାନେ ପୁରା ତାଙ୍କର ଭୂସ୍ୱର୍ଗ ଆଏ। ସ୍ୱର୍ଗ ତ ଆମେ କିଛି ନି ଦେଖି, କିନ୍ତୁ ହୁଏତ ସୁନ୍ଦରଗଡ଼ ବାଗିର୍ ସ୍ୱର୍ଗ ଥାଇପାରେ, କାହିଁକି ଇନେ ସରକାରୀ ଅଧିକାରୀ ଆଏଲେ ଯାଇକେ ଯେ ଇଚ୍ଛା ନି କରନ୍। ଦର୍ଶକ ବନ୍ଧୁ, ଆଜ୍ କାଁଜେ ଏ ବିଷୟରେ ଆପଣକେ କହୁଛେଁ, କାଁଜେ ଦୁର୍ନୀତି ବିଷୟରେ କହୁଛେଁ? ଦର୍ଶକ ବନ୍ଧୁ, କାରଣ ଇଟା ଯେ ଗତକାଲି ଯେନ୍ତା ଆପଣମାନେ ବିଭିନ୍ନ ମିଡ଼ିଆରେ ଦେଖିକେ ଯେ ପାଇଥିବେ ଯେ ବଣେଇ, ମାନେ PITDA, ମାନେ ପ୍ରକଳ୍ପ ପ୍ରଶାସକ ଯେନ୍ ଅଛନ୍ ଆମର ITDAର, ସେ କାଲ୍ ଧରା ପଡ଼ିଛନ୍ ଆୟ ବହିର୍ଭୂତ ସମ୍ପତ୍ତି ଠୁଳ ମାମଲାରେ, ଆଉ ନିଶ୍ଚିତ ଭାବରେ ଅଟକ ଅଛନ୍। ଆଉ ତାଙ୍କର ଅପର୍ଯ୍ୟାପ୍ତ ସମ୍ପତ୍ତି ମାନେ ଓଡ଼ିଶାର ବିଭିନ୍ନ ଜାଗାରେ ମିଲିଛେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ସେ ଯାହା ସଫେଇ ଦେଇଛନ୍, ମୁଇଁ ପେପର ମାଧ୍ୟମରେ ପଢୁଥିଲି ଯେ ତାଙ୍କର ପ୍ରାୟ ସମସ୍ତେ ଚାକିରି କରସନ୍, ବ୍ୟବସାୟ ବି କରସନ୍ କହିକିରି। ହେଇଥାଇପାରେ, ସେଟା ତ ତଦନ୍ତ ସାପେକ୍ଷେ, କିନ୍ତୁ ଭିଜିଲାନ୍ସ ଡିପାର୍ଟମେଣ୍ଟ ତ କିଛି ନା କିଛି ଦେଖିଥିବା କହିକିରି, ମାନେ ସେମାନେ ଯେନ୍ତା କିରି ହେଲେ ତଦନ୍ତ କରିକିରି ହିଁ ଛାପା ମାରିଥିବେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆପଣ ଚିନ୍ତା କରୁନ୍, ସୁନ୍ଦରଗଡ଼େ କେତେ ପଇସା ଅଛେ, ଅପର୍ଯ୍ୟାପ୍ତ ପଇସା ଅଛେ, ଆପଣ ଜାନୁଛନ୍। DMF fund ନୁ ଯେନ୍ତା ନେଇକିରି 12 ରକମର ଫଣ୍ଡ ଅଛେ, ଯେନ୍ତା ଇଟା ଆଦିବାସୀ ଜିଲ୍ଲା, ଆଉ ଯେନ୍ତା ମୁଇଁ କହେଲି ITDAଟା ବି ଗୁଟେ ଆଦିବାସୀ ରିଲେଟେଡ୍ ଡିପାର୍ଟମେଣ୍ଟ ଆଏ, ମାନେ ଜନଜାତି ମାନଙ୍କର ଉନ୍ନତି ଲାଗି ସେଟା କରାହେଇଛେ ସେ ଡିପାର୍ଟମେଣ୍ଟ। କିନ୍ତୁ ଯେନ୍ତା ବଣେଇ ITDA PA ଧରା ପଡ଼ଲା ବେଲେ ଆପଣମାନେ ବି ନିଶ୍ଚିତ ଭାବରେ ବୁଝି ପାରୁଥିବେ ଯେ କେନ୍ ପ୍ରକାର ମାନେ ସେ ବିଭାଗରେ ଦୁର୍ନୀତି ଚାଲିଥିବା କହିକିରି। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ଅଧିକାରୀ ଯେନ୍ମାନେ ଅଛନ୍ ସୁନ୍ଦରଗଡ଼େ, ସେମାନେ ପୁରା ଆରାମରେ ଇନେ ଅଛନ୍। ଆର୍ ଯିଏ ବି ରହୁଛନ୍ ଇନେ ସୁନ୍ଦରଗଡ଼େ, ଆସୁଛନ୍ ଯିଏ ଟ୍ରାନ୍ସଫର ହେଇକିରି, ଇନୁ ଯାଇକେ ଯେ ସେମାନେ ଆଉ ଚିନ୍ତା ନି କରବାର୍। କାଁଜେ କି ଇନର୍ ଲୋକ୍ ବହୁତ ସରଳ, ଇନର୍ ଲୋକ୍ କୌଣସି ଜିନିଷ୍ ଥି ଅଭିଯୋଗ ନି କରନ୍, ହେଥିର୍ ଲାଗି ଇନେ ସମସ୍ତଙ୍କର ଲାଗି ଭୂସ୍ୱର୍ଗ ଆଏ। ଆଉ ମୁଇଁ ଯେନ୍ତା କହେଲି, ଯେହେତୁ ଇଟା ଆଦିବାସୀ ଜିଲ୍ଲା, କେତେବେଲେ କେନ୍ଥିର୍ ପରମିସନ୍ ତ କେତେବେଲେ କାଏଁଥିର୍ ଲାଗି ସରକାର ନେ ସମସ୍ତେ ପହଞ୍ଚୁଛନ୍, ସରକାରୀ ଅଧିକାରୀ ନେ ସମସ୍ତେ ପହଞ୍ଚୁଛନ୍, ଆଉ ସେ ଛଳନା କରିକିରି ମାନେ ଅଧିକାରୀମାନେ ମାନେ କୋଟି କୋଟି ଟଙ୍କାର ଅର୍ଥ ବେନିୟମ ଭାବରେ ଉପାର୍ଜନ କରୁଛନ୍। ତାର୍ ଉଦାହରଣ କାଲ୍ ଯେନ୍ତା ଆପଣମାନେ ଛାପା ପଡ଼ଲା ବଣେଇରେ ଦେଖୁଥିବେ। ଦର୍ଶକ ବନ୍ଧୁ, ହେନ୍ତା ଅନେକ ଗୁଡ଼ିଏ ବିଭାଗରେ ଅନେକ ଗୁଡ଼ିଏ ଅଧିକାରୀ ଯେନ୍ମାନେ ମାନେ ବିପୁଳ ପରିମାଣର ବେଆଇନ ଭାବରେ ମାନେ ଅସାଧୁ ଉପାୟରେ ଟଙ୍କା ସବୁ ଉପାର୍ଜନ କରୁଛନ୍। ବିଶେଷ କରି ମୁଇଁ ସୁନ୍ଦରଗଡ଼େ କହେବି, ହୋଇଥାଇପାରେ ଦେଶ ସାରା ବି ହଉଛେ, କିନ୍ତୁ ଆମେ ସୁନ୍ଦରଗଡ଼ର କଥା କହେମା। ଦର୍ଶକ ବନ୍ଧୁ, ଭାବୁନ୍, ମାନେ ଅଟ୍ଟାଳିକା ଲେଖେ ଘର୍, ଇଟା ଖାଲି ଯେନ୍ କାଲ୍ ଯେନ୍ PITDA ଧରା ପଡ଼ଲେ ତାଙ୍କର କଥା ନୁହେଁ, ବିଭିନ୍ନ ଅଧିକାରୀ ଯାହାକେ ଭିଜିଲାନ୍ସ ରେଡ୍ ହଉଛେ, ଆପଣ ଦେଖୁଥିବେ ତାଙ୍କର ଘର୍। ଆମେ ବି ଯେତେବେଲେ ଭିଜିଲାନ୍ସ ରେଡ୍ ହେଲେ ଯାଉଛୁଁ ଗୁଟେ ଗୁଟେ ଜାଗା, ସେନେ ଦେଖୁଛୁଁ ତାଙ୍କର ଘର୍ ଦୁଆର, ତାଙ୍କର ସମ୍ପତ୍ତି ତାଲିକା ଦେଖିଦେବେ ଯେ କୋଟି କୋଟି ଟଙ୍କା ମାନେ କେନ୍ ଉପାର୍ଜନ କରୁଛନ୍। ତାଙ୍କର ଦରମାକେ ଯଦି ହିସାବ କରାଯାଏ ଦର୍ଶକ ବନ୍ଧୁ, ହେଲେ ବି ସେଟା ନି ପୁରବାର୍। ମାନେ କାଁଜେ କି ଯଦି ଦରମା ହିସାବରେ ତାହେଲେ କେନ୍ସି ଲୋକ୍ ବି ଆପଣ ଜାନୁଛନ୍, ଗୁଟେ ଠିକ୍ ହିସାବରେ ଯଦି ଉପାର୍ଜନ କରବା ବେଲେ ଏତେ ପ୍ରକାର ଧନ ରଖି ନି ପାରେ। କିନ୍ତୁ ଦର୍ଶକ ବନ୍ଧୁ, ଭାବୁନ୍ ଯେ ଗୁଟେ ବିଭାଗ ଉପରେ ଚଢ଼ଉ କରିଦେଲେ କାଣା ଦୁର୍ନୀତି ସମାପ୍ତ ହେଇଯିବା? ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ ବିଭାଗରେ ଅଛନ୍, ଯେନ୍ତା କି ଆପଣକେ ମୁଇଁ ଉଦାହରଣ ଦଉଛେଁ, ଯେନ୍ତା କି 5T ମାଧ୍ୟମରେ ସ୍କୁଲ ଗରାର ରୂପାନ୍ତରୀକରଣ ହେଲା। ଆମେ ଆମର୍ ଜିଲ୍ଲାର କଥା କହେମା, ଆଉ ଆପଣ ଦେଖୁଛନ୍ ବି ଅନେକ ଗୁଡ଼ିଏ ସ୍କୁଲ ରୂପାନ୍ତରିତ ହେଇଛେ ବି, ଆଉ ଅନେକ ଗୁଡ଼ିଏ ସ୍କୁଲର ମାନେ କାମ ଅଧା ପୁନ୍ତରିଆ ହେଇକିରି ପଡ଼ିଛେ। ଆପଣ ନିଶ୍ଚିତ ଭାବରେ ନିଜର ନିଜର ଅଞ୍ଚଳର କଥା ଦେଖୁଥିବେ। ମୁଇଁ ବାରମ୍ବାର ସାନ ପତରାପାଲିଥି ଗୁଟେ ସ୍କୁଲ ଅଧା ପୁନ୍ତରିଆ ହେଇକିରି ପଡ଼ିଥିଲା, ବହୁତ ମାସ୍ ଆଘେ, ଏଖେନ୍ ବି କେ ଜାନେ କମ୍ପ୍ଲିଟ୍ ହେଇଛେ କି ନି, ମତେ ନି ଲାଗବାର୍। ଯେନ୍ତା ଆପଣ ଦେଖୁଥିବେ, ଇନର୍ ଗୁଟେ ପାଖର୍ ସ୍କୁଲର ମୋର୍ ପୁର୍ନା ଭିଡ଼ିଓ ଥି ଦେଖିପାରନ୍ ଯେ ଛାତ୍ ଭୁଷୁଡ଼ି ଯାଇଥିଲା, ରିପେୟାରିଂ ହେଇଥିଲା। ଅନେକ ଗୁଡ଼ିଏ ସ୍କୁଲ ଯେନ୍ଟା 5T ଜରିଆରେ କାମ୍ ହେଇଛେ ଆମର୍ ଜିଲ୍ଲାରେ, ସେନେ ଦୁର୍ନୀତି ମାନେ ବହୁତ ହେଇଛେ। କାଏଁ ଯେ କୋଟି କୋଟି ଟଙ୍କା, ଲକ୍ଷ ଲକ୍ଷ ଟଙ୍କାର କାମ୍ ହେଇଛେ, କିନ୍ତୁ ମାନେ ସେନେ ସେ ପ୍ରକାର ତଦାରଖ ନି ହେଇ। ଦର୍ଶକ ବନ୍ଧୁ, ଇନେ ଯେନ୍ ମାନେ ଆପଣ ଦେଖୁନ୍, ଯେନ୍ଟା କି ଯେ ଏଖେନ୍ ମାନେ ସର୍ବଶିକ୍ଷା ଅଭିଯାନ ମାଧ୍ୟମରେ ଯେନ୍ଟା ଷ୍ଟାର୍ଟ ହେଇଥିଲା ଶିକ୍ଷା ବିଭାଗରେ, ମାନେ ଗୁଟେ ବିପ୍ଳବ ଆନିକା ଯେ ନିଶ୍ଚିତ ଭାବରେ ବିପ୍ଳବ ଅନାଗଲା। କିନ୍ତୁ ଆଜିର୍ ଦିନ ଥି ଦେଖୁନ୍ କେନ୍ତା ବିପ୍ଳବ ଆସିଛେ। ପ୍ରାଇଭେଟ ସ୍କୁଲ ଗୁରା ବଢ଼ି ଯାଇଛେ, ଆଉ ଗଭର୍ନମେଣ୍ଟ ସ୍କୁଲ କମି କମି ଯାଉଛେ, ଛୁଆ ବି କମି କମି ଯାଉଛନ୍। ନିଶ୍ଚିତ ଭାବରେ ଏଖେନ୍ ସରକାର ନୂଆ ଶିକ୍ଷାନୀତି ଆନିଛନ୍, କେନ୍ଦ୍ରୀୟ ଶିକ୍ଷାନୀତି। ଆଘେ ଦେଖିକେ ଯେ ପଡ଼ବା ଯେ କେନ୍ତା ହେବା କହିକି। ଦର୍ଶକ ବନ୍ଧୁ, ମୁଇଁ କାଁ ଯେ ଇନେ କହେଲି ଯେ ବୈଷୟିକ ଟିମ୍, ଆପଣ ଦେଖୁନ୍, ଯେତ୍କି କନଷ୍ଟ୍ରକ୍ସନ୍ କାମ୍ ମାନେ ଶିକ୍ଷା ବିଭାଗର ହଉଥିଲା ଗୁଟେ ନିର୍ଦ୍ଦିଷ୍ଟ, ଯେନ୍ଟା କି ଏଖେନ୍ ମୁଇଁ କହେଲି, ମାନେ ପ୍ରୋଜେକ୍ଟ ଅଫିସ ଯେନ୍ ସର୍ବଶିକ୍ଷା ଅଭିଯାନର ଥିଲା, ଯେନ୍ଟା କି ଆପଣଙ୍କର ଏଖେନ୍ ସମଗ୍ର ଶିକ୍ଷା ହେଇଯାଇଛେ, ସେନେ ଗୁଟେ ବୈଷୟିକ ଟିମ୍ ଅଛନ୍, ଏଇ ଜେଇ ଅଛନ୍, ଯେନ୍ ମାନେ କି କାମ୍ ତଦାରଖ କରବାର୍ କଥା, କିନ୍ତୁ ସେ ମାତ୍ରାରେ ନି କରି। ସେମାନେ 5T ରୂପାନ୍ତରରେ ବହୁତ କିଛି ମାନେ ତାଙ୍କର୍ ହାତେ ଥିଲା, କମ୍ପ୍ୟୁଟର ଯୋଗାଣନୁ ନେଇକିରି ଆପଣଙ୍କର କନଷ୍ଟ୍ରକ୍ସନ୍ କାମ୍, ବିଲ୍ଡିଂ କାମ୍, ବହୁତ ଗୁଡ଼ିଏ ଜିନିଷ୍ ହେଇଥିଲା। ଦର୍ଶକ ବନ୍ଧୁ, ଆପଣକେ ମୋର୍ ପୁର୍ନା ଭିଡ଼ିଓ ଦେଖିଲେ ଜାନି ପାରବେ ଯେ ଗୁଟେ କମ୍ପ୍ୟୁଟର ଉପରେ ମୋର୍ କମ୍ପ୍ଲେନ୍ ଥିଲା, ଯେନ୍ତା କି କମ୍ପ୍ୟୁଟର ଯୋଗାଣ ଥିଲା, ମାନେ ବିଭିନ୍ନ ସ୍କୁଲକେ 12 କୋଟି ଟଙ୍କାର, କିନ୍ତୁ ସେଥିରେ ବି ହେରଫେର ହେଇଥିବାର ବିଭିନ୍ନ ଅଭିଯୋଗ ବି ଆଇଥିଲା, ଲୋକମାନଙ୍କର ନେ ନି ପହଞ୍ଚି। ମୋର୍ ଶୁନବାରେ ମାନେ ସେନେ ଯେନ୍ କମ୍ପ୍ୟୁଟର ସବୁ ଯେନ୍ ଡିନୋମିନେସନ୍ର, ଯେନ୍ କନଫିଗରେସନ୍ର ଯୋଗା ହେଇଥିଲା, ସେଥିରେ ର୍ୟାମ୍ କମ୍ ଥିଲା, କମ୍ପ୍ଲେନ୍ ହେଲା ବେଲେ ତାନୁ ଫେର୍ ପଛେ ର୍ୟାମ୍ ଲଗାଗଲା। ହେନ୍ତା ଅନେକ ଗୁଡ଼ିଏ ଦୁର୍ନୀତି ହେଇଛେ ଦର୍ଶକ ବନ୍ଧୁ। ମାନେ ଆମର୍ ଇନର୍ ଯେନ୍ ସମଗ୍ର ଶିକ୍ଷା ମାଧ୍ୟମରେ ଯେତ୍କି ବିଲ୍ଡିଂ ବନଛେ, ସମଗ୍ର ଶିକ୍ଷା ମାଧ୍ୟମରେ ଆପଣଙ୍କର ଯେତ୍କି କମ୍ପ୍ୟୁଟର ଯୋଗାଣ ହେଇଛେ, ବିଭିନ୍ନ ସରଞ୍ଜାମ ଯୋଗା ହେଇଛେ ବିଭିନ୍ନ ସ୍କୁଲ ଗୁରାକେ, ସେ ତାର୍ ଉପରେ ନିଶ୍ଚିତ ଭାବରେ ଦୁର୍ନୀତି ନିବାରଣ ସଂସ୍ଥା ବା ଭିଜିଲାନ୍ସ ବିଭାଗ ନିଶ୍ଚିତ ଭାବରେ ତଦନ୍ତ କରବାର୍ କଥା। ହେନ୍ତା ଅନେକ ଗୁଡ଼ିଏ ଅଧିକାରୀର ମାନେ ଡାଟା ମୋର୍ ନେ ଅଛେ, ହୁଏତ ଲିଖିତ ଡାଟା ନି ଥାଇପାରେ, କିନ୍ତୁ ମୌଖିକ ଡାଟା ଅଛେ। ମୁଇଁ ନି କହେବାର୍ ଯେ କେନ୍ ଅଧିକାରୀ ସେଥି ମାନେ ସଂଲଗ୍ନ ଅଛେ କହିକି, କିନ୍ତୁ ପୁରାପୁରି ଭାବରେ ଯେହେତୁ ମୁଇଁ ଜଣେ ସାମ୍ବାଦିକ, ଅନେକ ଜାଗାରେ ଆମେ ପରୀକ୍ଷା ନିରୀକ୍ଷା କରିକିରି ଡାଟା ଭେରିଫାଏ କରୁଛୁଁ, ଯେହେତୁ ତାର୍ ଲିଖିତ ନି ଥାଏ କହିକିରି ଆମେ ନା ମାଧ୍ୟମରେ ନି ଜନାବାର୍ ଆପଣକେ, କିନ୍ତୁ ଭିଜିଲାନ୍ସ ବିଭାଗ ଚାହେଁବା ବେଲେ ବି ମାନେ ତଦନ୍ତ କରିପାରବା ଯେ ସମଗ୍ର ଶିକ୍ଷା ଆମ ସୁନ୍ଦରଗଡ଼େ ଯେନ୍ ଅଛେ, ଯେନ୍ ସବୁ ବିଲ୍ଡିଂ ନିର୍ମାଣ ହେଇଛେ, ଯେନ୍ ସବୁ ସ୍କୁଲ ଗୁରାଥି କମ୍ପ୍ୟୁଟର ଯୋଗାଣ ହେଇଛେ, ସେଟା କେତେ ମାତ୍ରାରେ ସଠିକ୍ ଅଛେ କହିକିରି, ଯେନ୍ ସବୁ ସପ୍ଲାଏ ହେଇଛେ କେତେ ସଠିକ୍ ଅଛେ କହିକିରି, ଯେନ୍ ସବୁ ବିଲ୍ଡିଂ ନିର୍ମାଣ ହେଇଛେ ତାର୍ ମାନ କେନ୍ତା ଅଛେ କହିକିରି, ଆଉ ଯେନ୍ ଯେନ୍ ଅଧିକାରୀମାନେ ସେଥିରେ, ଯେନ୍ ଯେନ୍ ଉପରିସ୍ଥ ଅଧିକାରୀମାନେ ସେ ସବୁ କାମ ତଦାରଖ କରବାର୍ କଥା, ସେମାନେ କରିଛନ୍ କାଁ? ଆଉ ନିଶ୍ଚିତ ଭାବରେ ସେ ଅଧିକାରୀମାନଙ୍କର, ଯେନ୍ ମାନେ ବୈଷୟିକ ଟିମ୍, ସେ ଅଧିକାରୀମାନଙ୍କର ମାନେ ସମ୍ପତ୍ତି ବି ଯାଞ୍ଚ ହେବାର୍ କଥା। ମୋର୍ ଜାନବାରେ ବହୁତ ମାନେ ଲୋକ୍ ଅଛନ୍, ବହୁତ ଅଧିକାରୀ ଅଛନ୍, ସୁନ୍ଦରଗଡ଼େ କାମ କରୁଛନ୍, ଆଉ ସେମାନେ ମୋଟା ଅଙ୍କର ଏନ୍ତା ଅସାଧୁ ଉପାୟରେ ମାନେ ସମ୍ପତ୍ତି ଠୁଲ କରିଛନ୍, ନିଜର୍ ମା ନାଁରେ, ନିଜର୍ ବାପାର୍ ନାଁରେ, ଭାଇ ନାଁରେ, ଶାଲୀ ନାଁରେ, ଶ୍ୱଶୁରର୍ ନାଁରେ, ସାଙ୍ଗସାଥିର୍ ନାଁରେ ଜମି ଘିନିଛନ୍, ବିଭିନ୍ନ ପ୍ରପର୍ଟି ବି କରି ପକେଇଛନ୍ ସେଇ ପଏସାରେ, ଆମର୍ ସୁନ୍ଦରଗଡ଼ର ପଏସାରେ। କିନ୍ତୁ ଯେହେତୁ ମୋର୍ନେ ପ୍ରୁଫ୍ ନିନ, ମୁଇଁ ଆପଣକେ ନାଁ ଧରିକିରି କହି ନି ପାରବାର୍। କିନ୍ତୁ ଭିଜିଲାନ୍ସ ବିଭାଗର ନେ ମାନେ ତାଙ୍କର୍ ନେ ଉପାୟ ଅଛେ, ତାଙ୍କର୍ ନେ ସରଞ୍ଜାମ ଅଛେ, ତାଙ୍କର୍ ନେ ଲୋକ୍ ଅଛନ୍। ସେମାନେ ଚାହିଁଲେ ଯାଞ୍ଚ କରିପାରବେ ଇ ଅଧିକାରୀମାନଙ୍କର ଉପରେ। ଆଉ ନିଶ୍ଚିତ ଭାବରେ ମାନେ ଇମାନଙ୍କର ଉପରେ କାର୍ଯ୍ୟାନୁଷ୍ଠାନ ହେବାର କଥା, ଯେନ୍ ମାନେ କି ଅସାଧୁ ଉପାୟରେ କୋଟି କୋଟି ଟଙ୍କା କମେଇଛନ୍, ଯେନେ କି କେନ୍ ସ୍କୁଲ ନୁ ଆପଣଙ୍କର ଛାତ୍ ଭୁଷୁରି ପଡୁଛେ, କେନୁ ସିଲିଂ ଭୁଷୁରି ପଡୁଛେ, ଯେନ୍ ସ୍କୁଲ ଛୁଆ ପଢୁଛନ୍, ହେଲେ ବି ତାଙ୍କର କିଛି ସେନେ ମାନେ ହିତାହିତ ଜ୍ଞାନ ନିନ। ଏନ୍ତା ସବୁ ହଉଛେ ଦର୍ଶକ ବନ୍ଧୁ, ଆପଣଙ୍କର ପାଖର ସ୍କୁଲ ଥି ବି ହଉଥିବା, ଯେନ୍ତା ରୂପାନ୍ତରୀକରଣ ହେଇଛେ। ଆପଣ ଭାବୁନ୍ ଦର୍ଶକ ବନ୍ଧୁ ଯେ କେନ୍ ପ୍ରକାର ସେ ଅଧିକାରୀମାନେ ଥିବେ, ବିଶେଷ କରି ସମଗ୍ର ଶିକ୍ଷାରେ ଯେନ୍ ସବୁ ଅଧିକାରୀମାନେ ଅଛନ୍ ସଂଲଗ୍ନ, ଯେନ୍ମାନେ ସ୍କୁଲ ନିର୍ମାଣ ଦାୟିତ୍ୱରେ ଅଛନ୍, ମାନେ ବିଲ୍ଡିଂ ନିର୍ମାଣ ଦାୟିତ୍ୱରେ ଅଛନ୍, ଯେନ୍ମାନେ କମ୍ପ୍ୟୁଟର ଯୋଗାଣ ଦାୟିତ୍ୱରେ ଅଛନ୍, ଯେନ୍ମାନେ ବିଭିନ୍ନ ସାମଗ୍ରୀ ଯୋଗାଣ କରୁଛନ୍, ନିଶ୍ଚିତ ଭାବରେ ତାଙ୍କର ଉପରେ ଭିଜିଲାନ୍ସ ତଦନ୍ତ ହେବାର କଥା ଦର୍ଶକ ବନ୍ଧୁ। ହେଲେ ନିଶ୍ଚିତ ଭାବରେ ଯେନ୍ 5T ଜରିଆରେ କାମ ହେଇଛେ ପୂର୍ବ ସରକାର ସମୟରେ, ସେଇ ବିଜେଡି ସମର୍ଥିତ ଅଧିକାରୀମାନେ ସେ ସମୟରେ ବହୁତ ପଇସା କମେଇଛନ୍, ଆଉ ସେତେବେଲେ ନେତା ମନ୍ତ୍ରୀକେ ବି ବାଣ୍ଟିଛନ୍ ଦର୍ଶକ ବନ୍ଧୁ। ଇଟା ସର୍ବଜନୀନ, ସମସ୍ତେ ଜାନିଛନ୍ ଦର୍ଶକ ବନ୍ଧୁ। କିନ୍ତୁ ଏଖେନ୍ ସରକାର ବଦଲି ଯାଇଛେ ଦର୍ଶକ ବନ୍ଧୁ, ମୋହନ ମାଝୀଙ୍କର ସରକାର ହେଇଛେ, ତାଙ୍କର ନେତୃତ୍ୱରେ ସରକାର ହେଇଛେ। ଆଉ ଆପଣ ଦେଖୁଥିବେ ଯେ ଓଡ଼ିଶାର ବିଭିନ୍ନ ଜାଗାରେ ଏନ୍ତା ଦୁର୍ନୀତିଗ୍ରସ୍ତ ଅଧିକାରୀମାନଙ୍କର ଉପରେ ଚଢ଼ାଉ ହଉଛେ। ଯେନ୍ତା ଗଲା କାଲ୍ ଉଦାହରଣ ସ୍ୱରୂପ PITDA ବଡ଼େଇଙ୍କର ମାନେ ଉପରେ ଚଢ଼ାଉ ହେଲା ଆଉ ଆୟ ବହିର୍ଭୂତ ସମ୍ପତ୍ତି ବାହାରଲା। ହେନ୍ତା ସୁନ୍ଦରଗଡ଼େ ଯେନ୍ତା ମୁଇଁ କହେଲି ବହୁତ ଗୁଡ଼ିଏ ଅଧିକାରୀ ଅଛନ୍, ତାଙ୍କର ଉପରେ ଯାଞ୍ଚ କରାଯିବା ରୀତିମତ ଭାବରେ। ସେମାନେ ବରଷ ବରଷ ହେଲାନ ସୁନ୍ଦରଗଡ଼େ ଅଛନ୍, କିଏ 10 ବରଷ, କିଏ 15 ବରଷ, କିଏ 20 ବରଷ ହେଲାନ ସୁନ୍ଦରଗଡ଼େ ମାଡ଼ି ବସିଛନ୍, ମାନେ ତାଙ୍କର ପଦ ପଦବୀକେ। ବିଶେଷ କରି ସମଗ୍ର ଶିକ୍ଷାରେ ଅନେକ ଗୁଡ଼ିଏ ଲୋକ୍ ଅଛନ୍, ଯେନ୍ମାନେ ବରଷ ବରଷ ହେଇକରି ଅଛନ୍। ତାଙ୍କର ଉପରେ ଯାଞ୍ଚ ହେବାର କଥା କି ନି? ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଯାଞ୍ଚ ହେବାର କଥା। ସେନେ ବହୁତ କିଛି ଅଛେ। 5T ସମୟରେ ବି ସେମାନେ ପଇସା କମେଇଛନ୍, ଆଉ ସର୍ବଶିକ୍ଷା ଅଭିଯାନ ସମୟରେ ବି ସେମାନେ ନିର୍ମାଣ କାର୍ଯ୍ୟରେ ବିଭିନ୍ନ ସପ୍ଲାଏରେ ପଇସା କମେଇଛନ୍। ତାଙ୍କର ଉପରେ ନିଶ୍ଚିତ ଭାବରେ ଚଢ଼ଉ ହେବାର କଥା। ଭିଜିଲାନ୍ସ ବିଭାଗକେ ନିଶ୍ଚିତ ଭାବରେ ଇ ବିଷୟରେ ଜନାବି ମୁଇଁ ଭିଡ଼ିଓ ମାଧ୍ୟମରେ ଯେ ଇତାର ଉପରେ ଯାଞ୍ଚ ହଉ କହିକରି। ଆଉ ଦେଖିକା ଯେ ବାକି ରହେବା ଦର୍ଶକ ବନ୍ଧୁ, ଯେ ଆଗାମୀ ଦିନ ଥି ଇ ଯେନ୍ ଦୁର୍ନୀତିଗ୍ରସ୍ତ ଅଧିକାରୀମାନେ ଅଛନ୍, ଯେନ୍ମାନେ ଲୋକଙ୍କର ସେବା ନାଁରେ ସୁନ୍ଦରଗଡ଼କେ ମାନେ ଭୂସ୍ୱର୍ଗ ଭାବୁଛନ୍ ନିଜର ଲାଗି, ଆଉ ମାନେ ସେମାନେ ଇନେ ଯିବାର୍ ଲାଗି ନି ଚାହବାର୍, ଇନେ ଦୁର୍ନୀତିଗ୍ରସ୍ତ ହେଇକିରି ଇନ ପଇସା ଏନ୍ତା ମାରୁଛନ୍ ଯେ କୋଟିପତି ହେଇଯାଉଛନ୍। ଉଦାହରଣ କାଲ୍ ଦେଖିକେ ଯେ ପାଇଲେ। କିନ୍ତୁ କାଲ୍ ଯେତେବେଲେ ଦର୍ଶକ ବନ୍ଧୁ, ଆପଣଙ୍କର ଛାପା ପଡ଼ିଯାଇଛେ ଭିଜିଲାନ୍ସ ବିଭାଗର, ନିଶ୍ଚିତ ଭାବରେ ଦୁର୍ନୀତିଗ୍ରସ୍ତ ଅଧିକାରୀମାନଙ୍କର ଉପରେ ଗୁଟେ ଚଡ଼କ ପଡ଼ିଯାଇଛେ ଦର୍ଶକ ବନ୍ଧୁ, ମାନେ ହଡ଼କମ୍ପ ମଚି ଯାଇଛେ। ଆଉ ନିଶ୍ଚିତ ଭାବରେ ତାଙ୍କର ମନ ଥି ଗୁଞ୍ଜରଣ ସୃଷ୍ଟି ହଉଛେ। କିନ୍ତୁ ଆଗାମୀ ଦିନ ଥି ଦେଖିକା ଯେ ବାକି ରହେବା ଦର୍ଶକ ବନ୍ଧୁ, ଯେ ଯେନ୍ ଯେନ୍ ଦୁର୍ନୀତିଗ୍ରସ୍ତ ଅଧିକାରୀମାନେ କୋଟି କୋଟି ଟଙ୍କା ଅସାଧୁ ଉପାୟରେ ଉପାର୍ଜନ କରିଛନ୍, ନିଜର ପ୍ରିୟଜନ ନାଁରେ ପ୍ରପର୍ଟି କରିଛନ୍, ତାଙ୍କେ ଭିଜିଲାନ୍ସ ବିଭାଗ କେଭେ ଧରୁଛେ, ଆମର ସୁନ୍ଦରଗଡ଼ନୁ କେଭେ ଦୁର୍ନୀତି ଦୂର ହଉଛେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଆପଣ ଯଦି ଚାହୁଁଛନ୍ ଦୁର୍ନୀତିଗ୍ରସ୍ତ ଅଫିସରମାନଙ୍କର ଉପରେ ଆକ୍ସନ୍ ନଉ ରାଜ୍ୟ ସରକାର, ନିଶ୍ଚିତ ଭାବରେ ଇ ଭିଡ଼ିଓକେ ଆପଣ ସେୟାର କରୁନ୍, ଫେସବୁକ୍ ଭିଡ଼ିଓକେ, ୟୁଟ୍ୟୁବ୍ ଭିଡ଼ିଓକେ, ୟୁଟ୍ୟୁବ୍ ଲିଙ୍କ୍, ଫେସବୁକ୍ ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍ ନିଜର ଇଚ୍ଛା ମୁତାବକ। ମତେ ଯଦି ଆହୁରି ସପୋର୍ଟ କରିକେ ଚାହୁଁଛନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।